ଜୟ ମା ସମଲେଇ। ସ୍ୱାଗତ କରୁଛେଁ BS number 1 କୁକିଂ ଚ୍ୟାନେଲକେ। ଆଜି ଆମେ ବନାମା ଖିରି, ଯେନ୍ଟା କି ବହୁତ ସିମ୍ପଲ୍ ଆଉ ବହୁତ କ୍ୱିକଲି ବନିଯିବା ଇ ରେସିପିଟା। ଆଉ ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ଏନ୍ତା କିଛି ନୂଆ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ତ ଆସୁନ୍ ବନାମା। ତ ଦେଖୁନ୍, ମୁଇଁ ପହେଲା ପାଣି ନେଇଯାଇଛେଁ। ମୁଇଁ ଅଧା ଗିନା ଚାଉଲ୍ ବତରେଇଥିଲି, ସେଥିର୍ଲାଗି ମୁଇଁ 6ରୁ 7 ଗିନା ପାଣି ନେଇଯାଇଛେଁ। ଆଉ ପାଣିରେ ମୁଇଁ ଗୁଟେ ଇଲାଚି ଦେଇ ଦେଇଛେଁ। ଦେଖୁନ୍, ମୁଇଁ ଅଧା ଗିନା ଚାଉଲ୍ ନେଇଛେଁ, ଅରୁଆ ଚାଉଲ୍ ନେଇଛେଁ, ସେଟାକେ ମୁଇଁ ଘଣ୍ଟେ ଆଘରୁ ତାକେ ପାଣିରେ ବତରେଇକିନା ରଖିଦେଇଛେଁ, ଯେନ୍ଥିରେ କି ବହୁତ ଜଲ୍ଦି ହେବା, ମାନେ ଯେନ୍ ଆମେ କୁକ୍ କର୍ମା ରାଇସ୍ଟାକେ ବହୁତ ଜଲ୍ଦି ବି ହେବା, ଆଉ ତାର୍ ଭିତରେ ଭିତରେ ଯେନ୍ ମଞ୍ଜଟା ଯେନ୍ ରହେସି, ସେଟା ନାଇଁ ବି ରହେ। ତ ଦେଖୁନ୍, ଚାଉଲ୍ ମାନେ ଟିକେ ଟିକେ ଫୁଲି ଯାଇଛେ। ତ ଏଥିରେ ଆମେ ସେ ଚାଉଲ୍ ଦେଇଦେମା ଆଉ ତାକେ ଆମେ କାଁ କର୍ମା ନା ପ୍ରେସର୍ ମରେଇଦେମା। ଆଉ ଗୁଟେ ଇଲାଚି ବି ମୁଇଁ ଏଥିରେ ଦେଇଛେଁ। ତ ଦେଖୁନ୍, ତାପରେ ଆମେ ପ୍ରେସର କୁକର୍ର ଖାପନିଟା ଲଗେଇଦେମା ଆଉ ଏଟା ତିନିଟାରୁ ଚାରିଟା ସିଟି ଦେଇଦେମା। ଟିକେ ମୁଇଁ ସେଥିରେ ନୁନ୍ ବି ଦେଇ ଦେଇଛେଁ, ଯେନ୍ତା କି ଚାଉଲଟା ବହୁତ ବଢ଼ିଆ ସେ ସିଝି ଯିବା। ଆଉ ତାପରେ ଆମେ ପ୍ରେସର କୁକର୍ ଲଗେଇଦେମା ଆଉ ତିନିଟାରୁ ଚାରିଟା ସିଟି ଦେଇଦେମା। ତେଜପତର ବି ଦୁଇ ତିନିଟା ଦେଇ ଦେଇଛେଁ ଏଥିରେ। ଏଥିରେ ବି ଦେଲେ ଚଲବା, ଆଉ ଯେତେବେଲେ ଆମେ କ୍ଷୀରଟାକେ ଫୁଟାମା, ସେତେବେଲେ ବି ଦେଲେ ଚଲବା। ଯେତେବେଲେ ବି ଆପଣଙ୍କର ଇଚ୍ଛା, ଯେତେବେଲେ ଦେଲେ ବି ହେବା। ତ ଦେଖୁନ୍, ଆଉ ଗୁଟେ ସାଇଡ୍ ଆଡ଼େ ମୁଇଁ ଆଉ ଗୁଟେ ଜାଗା ନେଇଯାଇଛେଁ, ଆଉ ଆମେ ସେଥିରେ ମୁଇଁ ଗୁଟେ ଗ୍ଲାସ୍, ଗୁଟେ ଆଉ ତାର୍ ଅଧା ଗ୍ଲାସ୍ ମୁଇଁ କ୍ଷୀର ନେଇଛେଁ। ଆଉ କ୍ଷୀରକେ ଆମେ ପୁରା ଭଲସେ ଆମେ ଫୁଟାମା ପୁରା ତାକେ, ମାନେ ଯେତେ କ୍ଷୀର ଅଛେ ତାର୍ ପୁରା ଅଧା ହେବାର୍ ତକ୍, ମାନେ ତାକେ ଆମେ ପୁରା ଫୁଟାମା। ଆଉ ଯେନ୍ତା କି କ୍ଷୀରଟା ପୁରା ଗାଢ଼ା ହେବା, ସେନ୍ତା ଆମେ କର୍ମା। ତ ଦେଖୁନ୍, ଏଟା ପୁରା ଫୁଟୁଛେ କ୍ଷୀରଟା। ଆଉ କ୍ଷୀର ଫୁଟାଲା ବେଲେ ଧ୍ୟାନ ଦେବେ ତ, ମାନେ ଉତରି ଯାଏସି କ୍ଷୀରଟା ବେଲେ ତାକେ, ଆଉ ତଲେ ବି ଲାଗି ଯାଏସି ବେଲେ ସେଟା ଯେନ୍ତା ଆମେ ଘାଣ୍ଟୁଥିମା। ଆଉ ଯେତେବେଲେ ଦେଖୁନ୍ କ୍ଷୀରଟା ପୁରା ଫୁଟିକିରି ପୁରା ଅଧା ପାଖାପାଖି ହେଇଗଲାନ, ସେତେବେଲେ ମୁଇଁ ଇଲାଚି, ସେଥିରେ ଦୁଇଟା ଇଲାଚିକେ କୁଟିକିରି ମୁଇଁ ସେଥିରେ ଦେଇଦେମି। ତ ଦେଖୁନ୍, ତିନିଟାରୁ ଚାରିଟା ସିଟି ହେଲା ପରେ ଦେଖୁନ୍ ମୁଇଁ ବାହାର କରିଦେଇଛେଁ, ବେଲେ ଆମର୍ ଚାଉଲଟା ବି ବହୁତ ବଢ଼ିଆ ସେ ହେଇଗଲାନ, ଖିରିର ଚାଉଲଟା। ଆଉ ଟିକେ ଏନ୍ତା ଗୁଟା ଗୁଟା ଟାଇପ୍ସର ଟିକେ ଏନ୍ତା ଥିଲା ବେଲେ ତାକେ ମୁଇଁ ଟିକେ ଏନ୍ତା ମୁଇଁ କେଞ୍ଚି ଦଉଛେଁ, ବେଲେ ଖିରିରେ ଯେନ୍ତା କି ମାନେ ଜଣା ନାଇଁ ପଡ଼ବା, ମାନେ ଯେନ୍ତା ପୁରା ଭୁଜିର ଖିରି ଲେଖେ ହେବା। ତାପରେ ଦେଖୁନ୍, କ୍ଷୀରଟା ଆମର୍ ହେଇଗଲାନ ପୁରା। ଆଉ ତାପରେ ମୁଇଁ କାଁ କଲି, ଆଉ ଗୁଟେ ଜାଗା ନେଇଛେଁ, ଆଉ ଟିକେ ମୁଇଁ ତେଲ୍ ଦେଇଛେଁ। ଆପଣ ଏଥିରେ ଘି ଦେଇପାରବେ। ବହୁତ ଜଣ ଘିଅ ପସନ୍ଦ ନାଇଁ କରନ୍, ସେଥିର୍ଲାଗି ମୁଇଁ ଟିକେ ରିଫାଇନ୍ ତେଲ୍ ନେଇଛେଁ ଆଉ 2 ଚାମଚରୁ 3 ଚାମଚ ମୁଇଁ ଚିନି ଦେଇ ଦେଇଛେଁ। ହେଲେ କାଁ ହେବା ନା, ଇଟା ଆମେ ଚିନିଟାକେ ମାନେ ଯେନ୍ତା ଖିରିର କଲର୍ଟା ଭଲ୍ ଆସ୍ବା, ସେଥିର୍ଲାଗି ଆମେ ଚିନିଟା ପିଘଲଉଛୁଁ, ମାନେ କ୍ୟାରମେଲାଇଜ୍ କହେସନ୍ ଇଟାକେ, ମାନେ ସେଟା ଆମେ କର୍ମା। ଆଉ ଇ ଜାଗାରେ ଆପଣ ଟିକେ କେୟାରଫୁଲି ରହେବେ, କାଁ ହେଲେ ଯେ କି ସିମ୍ କରିଥିବେ ଗ୍ୟାସ୍ର ଫ୍ଲେମ୍ଟା, ନାହେଲେ ପୁରା ପୁଡ଼ିଯିବା। ଆଉ ପାଖେ ପାଣି ରଖିଥିବେ, ତ ସାଙ୍ଗେ ସାଙ୍ଗେ ସେଟା ଯେନ୍ତା ମାନେ ପୁରା ଗୋଲ୍ଡେନ୍ କଲର୍, ପୁରା ମାନେ ଏନ୍ତା ଲାଲିଆ ଟାଇପ୍ର ଯେନ୍ତା ହେଇଯିବା କି ସାଙ୍ଗେ ସାଙ୍ଗେ ସେଥିରେ ପାଣି ଦେଇଦେମା। ଆଉ ସାଙ୍ଗେ ସାଙ୍ଗେ ଏଥିରେ କ୍ଷୀର ନାଇଁ ଦେବେ, ପାଣି ଦେଇଦେବେ ପହେଲା ଟିକେ। ତାପରେ ସେଥିରେ ଆମେ କାଁ କର୍ମା ନା କ୍ଷୀର ପକାମା। ତ ଦେଖୁନ୍, ମୁଇଁ ଯେନ୍ କ୍ଷୀରଟାକେ ପୁରା ରାବଡ଼ି ଟାଇପ୍ସର ମାନେ ପୁରା ମାନେ ଅଧା ପୁରା କରିଦେଇଥିଲି, ହେନ୍ତା ଆମେ ସେଥିରେ ଆମେ କ୍ଷୀର ପକାମା। ଆଉ ତାପରେ କାଁ କର୍ମା ନା ତାକେ ଆମେ ଫୁଟାମା ଇହାଦେ। ତ ଦେଖୁନ୍, ପୁରା କ୍ଷୀରିର କଲର୍ ମିତାନ୍ କେତେ ବଢ଼ିଆ ମାନେ ଗୁଟେ କଲର୍ଟେ ଆସିଗଲାନ ସେଥିରେ। ତ ଦେଖୁନ୍, ଫୁଟିକିନା ଇଟା ବି ବହୁତ ବଢ଼ିଆ ତାର ଗୁଟେ କଲର୍ଟେ ବି ପଲେଇ ଆସଲାନ। ଇ ପ୍ରୋସେସ୍ କଲେ କ୍ଷୀରିଟା ମାନେ ଆମେ ପୁରା ଯେନ୍ତା ଭୋଜିରେ ଯେନ୍ତା ଆମେ ଖାଏସୁଁ, କ୍ଷୀରିଟା ପୁରା ହେନ୍ତା ହିଁ ଲାଗ୍ସି, ଟେଷ୍ଟ ବି ଭଲ୍ ଲାଗ୍ସି ଆଉ ଲୁକ୍ ବି ବହୁତ ବଢ଼ିଆ ଆଏସି। ଯେନ୍ତା କ୍ଷୀରଟା ବହୁତ ଭଲସେ ଫୁଟିଯିବା, ତାପରେ ଆମେ ମାନେ ଚାଉଲଟା ଆମେ ଯେନ୍ ସିଝେଇଥିଲା, ସେଟାକେ ଆମେ ଏଥିରେ ଦେଇଦେମା। ପ୍ରେସର୍ କୁକର୍ରେ କଲେ କାଣା ହେବା ନା, ବହୁତ ଜଲ୍ଦି ମାନେ ଏଟା କୁଇକଲି ବି ବନିଯିବା ଆଉ ବହୁତ ଟାଇମ୍ ବି ଆମର୍ ପାଖେ ବଞ୍ଚିଯିବା। କ୍ଷୀରରେ ବି ବହୁତ ଜଣ ଏନ୍ତା ଚାଉଲ ପକେଇକିନା କରସନ୍, କିନ୍ତୁ ଏନ୍ତା କରିକିରି କରବେ, ଦେଖିବେ ଟେଷ୍ଟ ବି ବହୁତ ଭଲ୍ ଆସ୍ବା ଆଉ ବହୁତ ଜଲ୍ଦି ବି ସେଟା ବନିଯିବା। ତ ଦେଖୁନ୍, ମୁଇଁ ସେଥିରେ ଚାଉଲ ପକେଇଦେଲିନି, ମାନେ ଚାଉଲ ଯେନ୍ ଆମେ ମାନେ ସିଝେଇଥିଲା। ଏ ଟାଇମ୍ରେ ଗ୍ୟାସ୍ର ଫ୍ଲେମ୍ ପୁରା ହାଇ ନାଇଁ ରଖିବେ, ମିଡ଼ିୟମ୍ ରଖିଥିବେ। ଆଉ ତାପରେ ମୁଇଁ ଦେଖୁନ୍ କାଜୁ କିସମିସ୍କେ ଟିକେ ମାନେ ଭାଜି ଦେଇଛେଁ, ଆଉ ତାପରେ ସେଥିରେ ଦେଲି। ତାପରେ ସେଥିରେ ଆମେ ଇହାଚିନି ମିଲ୍କ ମେଡ୍ ପକାମା। ମିଲ୍କ ମେଡ୍ ପକାଲେ ମାନେ ମିଲ୍କ ମେଡ୍ରେ ମାନେ ଚିନି ବି ଥିସି, ତ ସେଇ ହିସାବରେ ଆମେ ପରେ ଚିନି ପକାମା। ଏଇଟା କାଁ କରବା ନା କ୍ଷୀରିଟାକେ ପୁରା ବହଲ କରବା ଆଉ ତାର ମାନେ ଟେଷ୍ଟ ବି ବହୁତ ବଢ଼ିଆ ଆସବା। ତ ଦେଖୁନ୍, 3ରୁ 4 ଚାମଚ, ଆପଣ କ୍ୱାଣ୍ଟିଟି ହିସାବରେ ହେନ୍ତା ହିଁ ନେବେ। ଯେତେ ଆପଣ ଅଧିକା କ୍ୱାଣ୍ଟିଟିରେ କରୁଛନ୍ ବେଲେ ଆପଣ ଅଧିକା ମିଲ୍କ ମେଡ୍ ସେଥିରେ ପକାବେ। କ୍ଷୀରିଟା ବେଶୀ ଚିନି ହେଲେ ବି ଖାଇ ନାଇଁ ହୁଏ, ସେଥିର୍ଲାଗି ମୁଇଁ ଅଧିକା ବି ବେଶୀ ଚିନି ନାଇଁ ଦିଏଁ। ଚିନିଟା ମୁଇଁ ଲାଷ୍ଟରେ ପକାମି। ତ ଦେଖୁନ୍, ମୁଇଁ ପୁରା ଅଧା ଗିନା, ମାନେ ଗୁଟେ ଛୋଟିଆ ଗିନାରେ ଗିନେ, ନହେଲେ ଟିକେ ବଡ଼ ଗିନାରେ ଅଧା ଗିନା ଆମେ ଚିନି ସେଥିରେ ପକାମା। ଆଉ ଆଗରୁ ମୁଇଁ ମିଲ୍କ ମେଡ୍ ପକେଇଥିଲି। ତ ଦେଖୁନ୍, ଚିନି ପକାଲା ପରେ ଆଉ ଟିକେ ମିତାନ୍ ଫୁଟିଗଲେ ତାପରେ ଆମର ରେଡ଼ି ହେଇଯିବା କ୍ଷୀରି। ଦେଖୁନ୍, ବହୁତ କ୍ୱିକଲି ବନି ଯାଏସି ଏ କ୍ଷୀରିଟା, ଆଉ ପୁରା ଭୋଜି ଭଳିଆ ହିଁ ଲାଗ୍ସି। ଆଉ ଘରେ ଥାଇକିନା ଆପଣ ପୁରା ଭୋଜି ଷ୍ଟାଇଲର କ୍ଷୀରି ବନେଇ ପାରବେ। ଆଉ ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ତ ଦେଖୁନ୍, ରେଡ଼ି ହେଇଗଲା ଆମର କ୍ଷୀରି। ଆଉ ଆପଣ ଏଟାକେ ନିଶ୍ଚୟ ଟ୍ରାଏ କରବେ ଆଉ ମତେ କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ।